ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଅତୀଶ କୁମାର ଶତପଥୀ। ଜୁହାର। ପହେଲା ମୁଖିଆ ଖବର। ମହାରାଷ୍ଟ୍ର ବିଧାନସଭା ନିର୍ବାଚନ ଥି ବିଜେପି ନେତୃତ୍ୱାଧୀନ ମହାୟୁତି ମେଣ୍ଟ 227ଟା ଆସନ ଥି ବିଜୟୀ। ଝାରଖଣ୍ଡ ନ ଜେଏମ୍ଏମ୍ ନେତୃତ୍ୱାଧୀନ ଇଣ୍ଡି ମେଣ୍ଟକେ ମିଲଲା 57ଟା ଆସନ। ରାଜ୍ୟ କ୍ୟାବିନେଟ ବୈଠକ ଥି ଦୁଇଟା ପ୍ରସ୍ତାବକେ ମିଲଲା ମଞ୍ଜୁରୀ। ଶିକ୍ଷକ ନିଯୁକ୍ତି ପ୍ରକ୍ରିୟାକେ ସରଲ କରବାର୍ ଲାଗି ଓଡ଼ିଶା ବିଶ୍ୱବିଦ୍ୟାଳୟ ଅଧିନିୟମ ସଂଶୋଧନକେ ମିଲଲା ଅନୁମୋଦନ। ସୁଭଦ୍ରା ଯୋଜନାର ହିତାଧିକାରୀମାନକୁ ଆଏବାକାଲି ଦିଆଯିବା ପହେଲା କିସ୍ତିର 3 ନମ୍ବର ଖେପ୍ ଟଙ୍କା। ଆଉର୍ ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଥି ଆଏବାକାଲି ଦେଶବାସୀଙ୍କୁ ସାଙ୍ଗେ ଭାବ ବିନିମୟ କରବେ ପ୍ରଧାନମନ୍ତ୍ରୀ। ଏଥର ପୂରା ଖବର। ମହାରାଷ୍ଟ୍ର ବିଧାନସଭା ନିର୍ବାଚନ ଥି ବିଜେପି ନେତୃତ୍ୱାଧୀନ ମହାୟୁତି ମେଣ୍ଟ 288ଟା ଆସନ ଭିତରୁ 227ଟା ଆସନ ଥି ବିଜୟ ଲାଭ କରିଛେ। ଭାରତୀୟ ଜନତା ପାର୍ଟି ଏକଲା 133ଟା ଆସନ ଥି ବିଜୟକେ ଆଗୁଆ ରହିଛେ। ସେନ୍ତା ଶିବସେନା 54ଟା ଥି, ଏନ୍ସିପି 41ଟା ଆସନ ଥି ବିଜୟୀ ହେଇଛେ। ସିଆଡ଼େ ଝାରଖଣ୍ଡ ନ ଜେଏମ୍ଏମ୍ ନେତୃତ୍ୱାଧୀନ ଇଣ୍ଡି ମେଣ୍ଟ ଜିତ୍ ଆଡ଼କେ ଆଗଉଛେ। ଝାରଖଣ୍ଡର ମୋଟ 81ଟା ଆସନ ଭିତରୁ ଜେଏମ୍ଏମ୍ 34ଟା ଥି ଆଉ କଂଗ୍ରେସ 16ଟା ଆସନ ନ ବିଜୟ ଲାଭ କରିଛେ। ଆରଜେଡି ଭିଲ୍ ଚାରଟା ଆସନ ଥି ବିଜୟୀ ହେଇଛେ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କର ଅଧ୍ୟକ୍ଷତା ଥି ଆଏଜ୍ କ୍ୟାବିନେଟ ବୈଠକ ହେଇଯାଇଛେ। ଇ ବୈଠକ ଥି ଦୁଇଟା ପ୍ରସ୍ତାବକେ ଅନୁମୋଦନ ମିଲିଛେ। ମୁଖ୍ୟ ଶାସନ ସଚିବ ମନୋଜ ଆହୁଜା ଇ ବାବଦେ ଗଣମାଧ୍ୟମକେ ସୂଚନା ଦେଇକରି କହିଛନ୍ ଯେ ଓଡ଼ିଶା ବିଶ୍ୱବିଦ୍ୟାଳୟ ଅଧିନିୟମ 1989ର ସଂଶୋଧନ ପ୍ରସ୍ତାବକେ କ୍ୟାବିନେଟ ମଞ୍ଜୁରୀ ମିଲିଛେ। ଓଡ଼ିଶାର ଉଚ୍ଚଶିକ୍ଷା ବ୍ୟବସ୍ଥାକେ ବରକସ୍ କରବାର୍ ଲାଗି ଇ ପଦକ୍ଷେପ ନିଆଯାଇଛେ। ରାଜ୍ୟ ସରକାର ଇ ଆଇନ ଥି ସଂଶୋଧନ କରିକରି ବିଶ୍ୱବିଦ୍ୟାଳୟମାନକେ ଏକାଡେମିକ ଉତ୍କର୍ଷ, ଗୁଣାତ୍ମକ ଗବେଷଣା ଆଉ ଅତକା ନୁ ଅତକା ଛାତ୍ରଛାତ୍ରୀ କେନ୍ତା ଉଚ୍ଚଶିକ୍ଷା ପାଏବେ ତାର ଉପରେ ଜୋର ଦେଇଛନ୍। ସେନ୍ତା ଶିକ୍ଷକ ନିଯୁକ୍ତି ପ୍ରକ୍ରିୟାକେ ସରଲ କରବାର୍ ଲାଗି ଲକ୍ଷ୍ୟ ରଖାଯାଇଛେ। ଇତା ଛଡ଼ା ଶିଳ୍ପନୀତି 2015ର ଦୁଇଟା ସଂଶୋଧନକେ ରାଜ୍ୟ କ୍ୟାବିନେଟର ମଞ୍ଜୁରୀ ମିଲିଛେ। ଇଥି ଯୋଗ୍ୟ ନିବେଶକମାନେ ପ୍ରୋତ୍ସାହନ ଲାଗି ସେମାନଙ୍କର ଦାବି ଠିକ୍ ସମୟ ଥି ଉପସ୍ଥାପନ କରିପାରବେ, ଯେନ୍ଟା କି ପ୍ରୋତ୍ସାହନକେ ସୁପରିଚାଳନା କରବାର୍ ଲାଗି ସାହାଯ୍ୟ କରବା। ଉତ୍କଳ କେଶରୀ ଡକ୍ଟର ହରେକୃଷ୍ଣ ମହତାବ ଥିଲେ ଆଧୁନିକ ଓଡ଼ିଶା ନିର୍ମାଣର ବିଶ୍ୱକର୍ମା। ତାଙ୍କର ବିନା ଆଧୁନିକ ଓଡ଼ିଶାର କଳ୍ପନା ନାଇଁ କରାଯାଇପାରେ ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ଆଏଜ୍ ଭୁବନେଶ୍ୱର ଠାନେ ଡକ୍ଟର ହରେକୃଷ୍ଣ ମହତାବଙ୍କର 125 ନମ୍ବର ଜନ୍ମବାର୍ଷିକୀ ସ୍ମରଣ ଉତ୍ସବ ଥି ଯୋଗ ଦେଇକରି ମୁଖ୍ୟମନ୍ତ୍ରୀ କହିଛନ୍ ଯେ ସ୍ୱାଧୀନତା ସଂଗ୍ରାମ ନୁ ମୂଲ କରିକରି ଓଡ଼ିଶାର ରାଜନୈତିକ ଆର୍ ସାମାଜିକ ଉତ୍ଥାନ କ୍ଷେତ୍ର ଥି ମହତାବଙ୍କର ଅବଦାନ ତୁଳନା ନାଇଁନ। ସେ କହିଛନ୍ ଯେ ମହତାବଙ୍କର ସ୍ମୃତିକେ ଓଡ଼ିଶାର ଲୋକମାନଙ୍କର ଭିତରେ ଉଜ୍ଜୀବିତ କରି ରଖବାର ସହିତ ଜାତୀୟ ସ୍ତର ନ ଅତକା ପ୍ରତିଷ୍ଠିତ କରବାର ଲାଗି ତାଙ୍କର ଜୀବନୀ ଉପରେ ବାୟୋପିକ୍ କରାଯିବା। ତାଙ୍କର ଜନମ ଜାଗା ଭଦ୍ରକ ଜିଲ୍ଲାର ଅଗରପଡ଼ା ଠାନେ ଗୁଟେ ସ୍ମୃତି ସଂଗ୍ରହାଳୟ ପ୍ରତିଷ୍ଠା ସହିତ ପ୍ରତିମୂର୍ତ୍ତି ସ୍ଥାପନା କରାଯିବା। ନୂଆଦିଲ୍ଲୀ ନ ଗଲା କାଏଲ୍ ଅକ୍ଷୟ ଶକ୍ତି ରାଉଣ୍ଡ ଟେବୁଲ ବୈଠକ ହେଇଯାଇଛେ। ବୈଠକ ଥି ଉପମୁଖ୍ୟମନ୍ତ୍ରୀ ଆଉ ଶକ୍ତି ମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ ଅଧ୍ୟକ୍ଷତା କରିକରି ଡିକାର୍ବୋନାଇଜେସନ ଆର୍ ଜଳବାୟୁ ଅନୁକୂଳ ଲକ୍ଷ୍ୟ ହାସଲ ଥି ଓଡ଼ିଶାର ଭୂମିକା ଉପରେ ଆଲୋଚନା କରିଥିଲେ। ଅକ୍ଷୟ ଶକ୍ତି ଉତ୍ପାଦନ ଲକ୍ଷ୍ୟ ପୂରଣ ଲାଗି ଓଡ଼ିଶା 140 ଗିଗାୱାଟ୍ର ସୌର ଆଉ ଗ୍ରୀନ୍ ହାଇଡ୍ରୋଜେନ୍ ନୁ ତିଆରି ଅକ୍ଷୟ ଶକ୍ତି ଉତ୍ପାଦନ କରବାର୍ ଲାଗି ପ୍ରତିଶ୍ରୁତିବଦ୍ଧ ବୋଲି ଉପମୁଖ୍ୟମନ୍ତ୍ରୀ କହିଥିଲେ। ସେ କହିଥିଲେ ଯେ ରାଜ୍ୟର ଅକ୍ଷୟ ଶକ୍ତି ନୀତିକେ ସମୀକ୍ଷା କରିକରି ଇଟାକେ ଆହୁରି ବରକସ୍, ପୁଞ୍ଜିନିବେଶ ଅନୁକୂଳ ଆର୍ ଗ୍ରାହକମାନଙ୍କର ସ୍ୱାର୍ଥକେ ଅଗ୍ରାଧିକାର ଦେଇକରି କରାଯାଇପାରବା। ଓଡ଼ିଶାନ ଅକ୍ଷୟ ଶକ୍ତି କ୍ଷେତ୍ରନ ପୁଞ୍ଜି ବିନିଯୋଗ ଲାଗି ନିବେଶକମାନକୁ ସେ ପରାମର୍ଶ ଦେଇଥିଲେ। ରାଜସ୍ୱ ମନ୍ତ୍ରୀ ସୁରେଶ ପୂଜାରୀ ସମ୍ବଲପୁର ଠାନେ ଖରିଫ ଧାନ ଘିନା ବାବଦେ ଜିଲ୍ଲାପାଳ ଆଉ ଜିଲ୍ଲା ଯୋଗାଣ ବିଭାଗ ଅଧିକାରୀମାନଙ୍କର ସାଙ୍ଗେ ବୈଠକ କରିକରି ସମୀକ୍ଷା କରିଛନ୍। ଓଡ଼ିଶାର ସମସ୍ତ ମଣ୍ଡି କେମିତି ଆଧୁନିକ ମଣ୍ଡି ହେଉ, ଅତ୍ୟାଧୁନିକ ସୁବିଧାଯୁକ୍ତ ମଣ୍ଡି ହେଉ, ଶୌଚ କରିବା ପାଇଁ, ପିଇବା ପାଣି ପାଇଁ, ବିଶ୍ରାମ ନେବା ପାଇଁ, ବସିବା ପାଇଁ ଏବଂ ଧାନକୁ ସଂରକ୍ଷିତ ରଖିବା ପାଇଁ ଯେଉଁ ଇନଫ୍ରାଷ୍ଟ୍ରକ୍ଚର ଆବଶ୍ୟକତା ଅଛି, ଆଗାମୀ 4 ମାସ ଭିତରେ ସେ ଇନଫ୍ରାଷ୍ଟ୍ରକ୍ଚରକୁ ରେଡି କରିବା ପାଇଁ ଜିଲ୍ଲା ପ୍ରଶାସନକୁ ମୁଁ ପରାମର୍ଶ ଦେଇଛି। ସମ୍ବଲପୁର ଠାନେ ସମୀକ୍ଷା ବୈଠକ ଉତରୁ ମନ୍ତ୍ରୀ ଶ୍ରୀ ପୂଜାରୀ ବରେଇପାଲି ମଣ୍ଡି ବୁଲିକରି ଦେଖବାର ସହିତ ଧାନ ବିକବାର ଲାଗି ମଣ୍ଡିନ ହେଇଥିବାର ବ୍ୟବସ୍ଥାର ଅନୁଧ୍ୟାନ କରିଥିଲେ। ଇନୁ ଜନେଇ ଦିଆଯାଇପାରେ ଯେ ଜିଲ୍ଲାନ ଗଲାକାଲିନୁ ଧାନ ଘିନା ମୂଲ ହେଇଛେ। ଉପମୁଖ୍ୟମନ୍ତ୍ରୀ ସୁଭଦ୍ରା ଯୋଜନାରେ ରାଜ୍ୟ ସରକାର ଆଏବାକାଲି ସୁଭଦ୍ରା ଯୋଜନାର ପହେଲା କିସ୍ତିର 3 ନମ୍ବର ଖେପ୍ ମହିଳା ହିତାଧିକାରୀମାନକୁ ବାଣ୍ଟିବେ। ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ଗଣମାଧ୍ୟମକେ ସୂଚନା ଦେଇକରି କହିଛନ୍ ଯେ ସୁଭଦ୍ରା ଯୋଜନାନୁ ବାଦ୍ ପଡ଼ିଥିବାର 22% ହିତାଧିକାରୀମାନକୁ ଆଏବାକାଲି ସୁଭଦ୍ରା ଟଙ୍କା ଦିଆଯିବା। ଯୋଜନାନୁ ବାଦ୍ ପଡ଼ିଥିବାର 2,67,000 ହିତାଧିକାରୀଙ୍କର ଆବେଦନକେ ଫେର୍ ଘାଏ ଯାଞ୍ଚ କରାଯାଇକରି ଯୋଜନାର ଟଙ୍କା ଦେବାର୍ ଲାଗି ସରକାର ନିଷ୍ପତ୍ତି ନେଇଛନ୍। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆବାକାଲ୍ ରବିବାର ଦିନ ସକାଲର 11 ବଜେ ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଜରିଏ ଦେଶ ଆର୍ ଦୁନିଆ ସାରା ଲୋକର ସାଙ୍ଗେ ବିଚାର ବିନିମୟ କରବେ। ଇଟା ତାକର 116 ନମ୍ବର ମନ୍ କି ବାତ୍ କାର୍ଯ୍ୟକ୍ରମ ହେବା। ମନ୍ କି ବାତ୍ କାର୍ଯ୍ୟକ୍ରମ ଆକାଶବାଣୀ ଆଉ ଦୂରଦର୍ଶନ ଜରିଏ ଆର୍ AIR news website, News on AIR mobile app ଥି ପ୍ରସାରଣ କରାଯିବା। ଆକାଶବାଣୀ ସମ୍ବାଦ, ଡିଡି ନ୍ୟୁଜ୍, ପିଏମ୍ଓ ଅଫିସ, ସୂଚନା ଓ ପ୍ରସାରଣ ମନ୍ତ୍ରଣାଳୟ ୟୁଟ୍ୟୁବ୍ ଚ୍ୟାନେଲ ଥି ଭିଲ୍ ପ୍ରସାରଣ କରାଯିବା। ପ୍ରଧାନମନ୍ତ୍ରୀଙ୍କର ହିନ୍ଦୀ ଅଭିଭାଷଣ ଉତ୍ତରୁ ଆଞ୍ଚଲିକ ଭାଷା ଥି ଇତାର ପ୍ରସାରଣ କରାଯିବା। ଆବାକାଲ୍ ରାତିର୍ 8 ବଜେ ଆଞ୍ଚଲିକ ଭାଷାନ୍ତରଣର ଫେର୍ ଘାଏ ପ୍ରସାରଣ କରାଯିବା। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଭାରତକୁ ଜାଣନ୍ତୁ କୁଇଜ୍ ପ୍ରତିଯୋଗିତା ଥି ଭାଗ ନେବାର୍କେ ପ୍ରବାସୀ ଭାରତୀୟ ଆଉ ଅଲଗା ଦେଶର ନାଗରିକମାନକୁ ଆହ୍ୱାନ ଦେଇଛନ୍। ସାମାଜିକ ଗଣମାଧ୍ୟମ ପୋଷ୍ଟ ଥି ପ୍ରଧାନମନ୍ତ୍ରୀ କହିଛନ୍ ଯେ ଇ କୁଇଜ୍ ପ୍ରତିଯୋଗିତା ବିଶ୍ୱବ୍ୟାପୀ ଭାରତୀୟମାନଙ୍କର ଭିତରେ ସମ୍ପର୍କକେ ବରକସ୍ କରବା। ଦେଶର ସମୃଦ୍ଧ ଐତିହ୍ୟ ଆଉ ସଂସ୍କୃତିକେ ଫେର୍ ଆବିଷ୍କାର କରବାର ଇଟା ଗୁଟେ ଭଲ୍ ମାଧ୍ୟମ ବୋଲି ପ୍ରଧାନମନ୍ତ୍ରୀ କହିଛନ୍। ପ୍ରତିଯୋଗିତାର ବିଜେତା ଭାରତର ବୈଭବ ନେଇକରି ବଢ଼ିଆ ଅନୁଭୂତି ହାସଲ କରବାର ସୁଯୋଗ ପାଏବେ ବୋଲି ପ୍ରଧାନମନ୍ତ୍ରୀ ସୂଚନା ଦେଇଛନ୍। ନୂଆପଡ଼ା ଜିଲ୍ଲା ଖଡ଼ିଆଲ ସମବାୟ ସମିତି ତରଫୁ ମଣ୍ଡି ଲାଗି ଜମି ଚିହ୍ନଟ ପ୍ରକ୍ରିୟା ବାବଦେ ଗୁଟେ ବୈଠକ କରାଯାଇଛେ। ସମିତିର ସଭାପତି ଗୋପୀନାଥ ରାଉତରାୟଙ୍କର ଅଧ୍ୟକ୍ଷତା ଥି ହେଇଥିବାର ବୈଠକ ଥି ସରକାରଙ୍କର ଧାରିଚ୍ ମାନ ଅନୁସାରେ ଧାନ ମଣ୍ଡିକେ ଆନିକରି ଉପଯୁକ୍ତ ପାଉଣା ପାଏବାର ବନ୍ଦୋବସ୍ତ କରବାର ଲାଗି ନିଷ୍ପତ୍ତି ନିଆଯାଇଥିଲା। ବୌଦ୍ଧ ଜିଲ୍ଲାସ୍ତରୀୟ ଧାନ କ୍ରୟ କମିଟି ବୈଠକ ଜିଲ୍ଲାପାଳଙ୍କର କାର୍ଯ୍ୟାଳୟର ସମ୍ମିଳନୀ କକ୍ଷନ ହେଇଯାଇଛେ। ଜିଲ୍ଲାପାଳ ସୁବ୍ରତ କୁମାର ପଡନାକଙ୍କର ଅଧ୍ୟକ୍ଷତା ଥି ହେଇଥିବାର ଇ ବୈଠକ ଥି ଚାଷୀମାନେ ଯେନ୍ତା କେନ୍ସି ସମସ୍ୟାର ସମ୍ମୁଖୀନ ନାଇଁ ହେବେ, ସେଥିର୍ଲାଗି ବୈଠକ ଥି ଜୋର ଦିଆଯାଇଛେ। ମିଲରମାନେ ଧାନ ଘିନା ଥି ସହଯୋଗ କରବାର୍କେ ଜିଲ୍ଲାପାଳ ପରାମର୍ଶ ଦେଇଥିଲେ। ବୌଦ୍ଧ ଜିଲ୍ଲା ମନମୁଣ୍ଡା ଥାନା ଇଲାକାର ବାହାବଲଖୋଲ ସଂରକ୍ଷିତ ଜଙ୍ଗଲନୁ ପୁଲିସ, ଏସ୍ଓଜି, ଡିଭିଏଫ୍ ଆର୍ ବୋମା ନିଷ୍କ୍ରିୟକାରୀ ଦଲ ତରଫୁ ଚଢ଼ଉ କରାଯାଇକରି ବହୁତଟେ ମାଓ ଦରବ ଜବତ କରାଯାଇଛେ। ଜଙ୍ଗଲନ ମାଓ କ୍ୟାମ୍ପ ବାବଦେ ପୁଲିସକେ ସୂଚନା ମିଲବାର ଉତରୁ ସେ ଇଲାକାନ କମ୍ବିଂ ଅପରେସନ କରାଯାଇଥିଲା। ଜବତ ହେଇଥିବାର ସାମାନ ଭିତରେ ସାତଟା ଡିଟୋନେଟର, ୱାକିଟୋକି, ସେଫ୍ଟି ଫ୍ୟୁଜ୍ ରହିଛେ। ମଗ୍‌ଶିର ମାସର ଆଜ୍ ଉଜଲ ପଖର ଅଷ୍ଟମୀ ତିଥି ଥି ରାଜ୍ୟର ଭିନ୍ ଭିନ୍ ଇଲାକାନ ପ୍ରଥମାଷ୍ଟମୀ ପାଳନ କରାଯାଉଛେ। ଓଡ଼ିଶାର ଇଟା ଗୁଟେ ପାରମ୍ପରିକ ପର୍ବ ଆଏ। ପରମ୍ପରା ଅନୁସାରେ ଇ ଦିନ ପରିବାରର ବଡ଼ ପୁଅ ଝିର୍ ସୁଖ ସମୃଦ୍ଧି ଆର୍ ଦୀର୍ଘ ଜୀବନ ଲାଗି ପୂଜାବିଧି ହେଇଥିସି। ରାଜ୍ୟପାଳ ରଘୁବର ଦାସ ରାଜ୍ୟବାସୀଙ୍କୁ ପ୍ରଥମାଷ୍ଟମୀର ଶୁଭକାମନା ଜନେଇଛନ୍। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ସାମାଜିକ ଗଣମାଧ୍ୟମ ଜରିଏ ରାଜ୍ୟବାସୀଙ୍କୁ ଅଭିନନ୍ଦନ ଜନାବାର ସହିତ ପ୍ରଭୁ ଶ୍ରୀ ବଳଭଦ୍ରଙ୍କର ଆଶୀର୍ବାଦନୁ ସମସ୍ତଙ୍କର ଜୀବନ ସୁଖମୟ ହେଉ ବୋଲି କହିଛନ୍। କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଭିଲ୍ ପ୍ରଥମାଷ୍ଟମୀ ଲାଗି ରାଜ୍ୟବାସୀଙ୍କୁ ଶୁଭେଚ୍ଛା ଜନେଇଛନ୍। ପ୍ରଥମାଷ୍ଟମୀ ଲାଗି ଆଜ୍ ପୁରୀ ଶ୍ରୀମନ୍ଦିରନ ଭୋଗମଣ୍ଡପ ନୀତି ସରବାର ଉତରୁ ତିନି ବାଡ଼ନ ମଇଲମ କରାଯାଇକରି ପୂଜାପଣ୍ଡା ସେବକମାନଙ୍କର ତରଫୁ ମହାସ୍ନାନ ନୀତି କରାଯାଇଛେ। ଇତାର ଉତରୁ ପାଳିଆ ପୁଷ୍ପଳକ ଶ୍ରୀବିଗ୍ରହମାନକୁ ନୂଆ ଲୁଗା ଲାଗି କରାଇଥିବାର ବେଲେ ପୂଜାପଣ୍ଡା, ପତି ମହାପାତ୍ର, ମୁଦିରସ୍ତ ସେବକ, ଘଟୁଆରୀ ଚନ୍ଦନ ଘରନୁ ଚନ୍ଦନ ବିଜେ କରିକରି ତିନ୍ହି ବାଡ଼ ଥି ଲାଗି କରିଛନ୍। ଉପରବେଲା 3 ବଜେ ଶ୍ରୀବିଗ୍ରହମାନକୁ ବେଶ ଆର୍ ଅଲଙ୍କାର ଥି ସଜେଇ କରି କର୍ପୂର ଲାଗି କରାଯାଇଥିଲା। ଇତାର ଉତରୁ ମଧ୍ୟାହ୍ନ ଧୂପ ଉଠବାର ଉତରୁ ତିନ୍ହି ବାଡ଼ନ ମଙ୍ଗଳାର୍ପଣ ନୀତି ହେବାର ସହିତ ଫୁଲପୁରିଆ ଖାଦି ଆଉ ଛେଦା ପ୍ରସାଦ ଲାଗି ହେଇଛେ। ସବୁ ସରକାରୀ କାର୍ଯ୍ୟକ୍ରମ ଥି ଦିବ୍ୟାଙ୍ଗମାନଙ୍କର ଲାଗି ହ୍ୱିଲ୍ ଚେୟାରର ବ୍ୟବସ୍ଥା କରାଯିବା। ଇଥିର୍ ଲାଗି ସାମାଜିକ ସୁରକ୍ଷା ଆଉ ଭିନ୍ନକ୍ଷମ ସଶକ୍ତିକରଣ ବିଭାଗ ତରଫୁ ସବୁ ସରକାରୀ ବିଭାଗକେ ଚିଠି ଲେଖାଯାଇଛେ। ଇନୁ ଜନେଇ ଦିଆଯାଇପାରେ ଯେ ସରକାରଙ୍କର ଭିନ୍ ଭିନ୍ ବିଭାଗ ତରଫୁ ସାମାଜିକ ଆଉ ସାଂସ୍କୃତିକ କାର୍ଯ୍ୟକ୍ରମମାନ ହଉଛେ। ଏ କାର୍ଯ୍ୟକ୍ରମ ଥି ଭିନ୍ନକ୍ଷମମାନଙ୍କର ଲାଗି ସ୍ୱତନ୍ତ୍ର ଭାବେ ସୁବିଧା ଯୋଗାଇ ଦେବାର ଲାଗି ପ୍ରାବଧାନ ରହିଛେ। ବୌଦ୍ଧ ଜିଲ୍ଲାପାଳଙ୍କର କାର୍ଯ୍ୟାଳୟ ଜିଲ୍ଲା ବିଦ୍ୟୁତ କମିଟି ବୈଠକ ହେଇଯାଇଛେ। ଜିଲ୍ଲାପାଳ ସୁବ୍ରତ କୁମାର ପଟ୍ଟନାୟକଙ୍କର ଅଧ୍ୟକ୍ଷତା ଥି ହେଇଥିବାର ଇ ବୈଠକ ଥି ଇ ବଛର ବିଜୁ ଜ୍ୟୋତି ଯୋଜନା ଥି 158ଟା ଗାଁର ବସ୍ତିକେ ବିଦ୍ୟୁତକରଣ କରାଯିବାର ଲାଗି ଜୋର ଦିଆଯାଇଥିଲା। ଅଙ୍ଗନବାଡ଼ି କେନ୍ଦ୍ରକେ ବିଦ୍ୟୁତ ସଂଯୋଗ, କଣ୍ଟାମାଲ ଠାନେ ନୂଆ ଗ୍ରିଡ୍ ସ୍ଥାପନା, ପିଏମ୍ ସୂର୍ଯ୍ୟଘର ମାହାଲିଆ ବିଜୁଲି ଯୋଜନା ବାବଦେ ଲୁକ୍କୁ ସଚେତନ କରବାର ଲାଗି ବୈଠକ ଥି ଆଲୋଚନା କରାଯାଇଥିଲା। ଶେଷେ ମୁଖ୍ୟ ଖବର ଫେର୍ ଘାଏ। ମହାରାଷ୍ଟ୍ର ବିଧାନସଭା ନିର୍ବାଚନ ଥି ବିଜେପି ନେତୃତ୍ୱାଧୀନ ମହାୟୁତି ମେଣ୍ଟ 227ଟା ଆସନ ଥି ବିଜୟୀ। ଝାରଖଣ୍ଡ ଜେଏମ୍ଏମ୍ ନେତୃତ୍ୱାଧୀନ ଇଡି ମେଣ୍ଟକେ ମିଲଲା 57ଟା ଆସନ। ରାଜ୍ୟ କ୍ୟାବିନେଟ ବୈଠକ ଥି ଦୁଇଟା ପ୍ରସ୍ତାବକେ ମିଲଲା ମଞ୍ଜୁରୀ। ଶିକ୍ଷକ ନିଯୁକ୍ତି ପ୍ରକ୍ରିୟାକେ ସରଳ କରବାର ଲାଗି ଓଡ଼ିଶା ବିଶ୍ୱବିଦ୍ୟାଳୟ ଅଧିନିୟମ ସଂଶୋଧନକେ ମିଲଲା ଅନୁମୋଦନ। ସୁଭଦ୍ରା ଯୋଜନାର ହିତାଧିକାରୀମାନକୁ ଆଏବା କାଏଲ ଦିଆଯିବା ପହେଲା କିସ୍ତିର 3 ନମ୍ବର ଖେପ୍ ଟଙ୍କା। ଆଉର୍ ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଥି ଆଏବା କାଏଲ ଦେଶବାସୀଙ୍କର ସାଙ୍ଗେ ଭାବ ବିନିମୟ କରବେ ପ୍ରଧାନମନ୍ତ୍ରୀ। ଆଜିର ଆଞ୍ଚଲିକ ଖବର ଇନୁ ଶେଷ ହେଲା। ଜୁହାର।